ହ୍ୟାଲୋ ସାଙ୍ଗମାନେ, ଗୁଡ୍ ମର୍ଣ୍ଣିଂ। ଆଉ ମୁଇଁ କାଏଲ୍ ସାଙ୍ଗମାନେ ଜାନିଛ, କାଏଲ୍ ଜେନେରାଲ୍ ଷ୍ଟୋର୍ ଯାଇଥିଲି, ଯେନ୍ଟା କି ମୋର୍ ଘରର୍ ଗ୍ରୋସରୀ କିଛି ଜିନିଷ୍ ସରି ଯାଇଥିଲା, ହେ ସବୁ ଆନବାର୍ ଲାଗି ଯାଇଥିଲି। ଆଉ ସେ ଜେନେରାଲ୍ ଷ୍ଟୋର୍ର ନାମ ଏ କାଣା ଜାନିଛ? ଭାରତ ଜେନେରାଲ୍ ଷ୍ଟୋର୍, ଯେନ୍ଟା କି ଝାରସୁଗୁଡ଼ାନେ ଅଛେ ଆଉ ଷ୍ଟେସନ୍ ପାଖେ ଜଷ୍ଟ, ଯିବ, ଷ୍ଟେସନ୍ ଆଡ଼କେ ଯିବ ବେଲେ ଲେଫ୍ଟ ସାଇଡ଼୍ନେ ଅଛେ ସାଙ୍ଗମାନେ। ବାକି ସେନେ ବହୁତ ଭଲ୍ ରେଟ୍ ଥି ସାମାନ ମିଲସି ଆଉ ଭଲ୍ ବି ଲାଗ୍ସି। ଆଉ ଆମେ ସେଇନୁ ହିଁ ସବୁବେଲେ ସାମାନ ଆନସୁଁ। ତ ମୁଇଁ କାଁ କାଣା ଘିନିଛେଁ ସେଟା ଆପଣମାନକେ ଦେଖଉଛେଁ। ଆଉ ମୁଇଁ ସେନୁ ଭିଡ଼ିଓ ଟିକେ ନି କରିପାରିଲି ସାଙ୍ଗମାନେ, କାଏଁଥିଲାଗି ମୁଇଁ ଟିକେ କାଏଲ୍ ଜଲ୍ଦି ନେ ଥିଲି ଆଉ ମତେ ଫେରବାର୍ ବି ଥିଲା ଆଉ ରାଏତ୍ ବି ହେଇଯାଇଥିଲା, ହେଥିଲାଗି ମୁଇଁ ଭିଡ଼ିଓ ନି କଲି। ବାକି ନେକ୍ସଟ ଟାଇମ୍ ଯିବି ହେଲେ ନିହାତି ଭିଡ଼ିଓ କରବି ଆଉ ମୁଇଁ ସେ ମଲ୍କେ ଆପଣମାନକେ ନିହାତି ଦେଖାବି। ଇଟା ଦେଖିପାରୁଥିବେ ସାଙ୍ଗମାନେ, ଆମେ ଆଇନଛୁଁ, ଇଟା ମେୟୋନିସ୍ ଆଏ ଆଉ ଇଟା ଚିନି ଆଏ, ଯେନ୍ଟା 1 କିଲୋ ପ୍ୟାକେଟ୍ ଆଏ। ଆଉ ଇଟା ଦୁକାନ୍ ଥି ଘିନବାର୍ ଗଲେ ଟିକେ ମତେ 50 ଟଙ୍କା କିଲୋ ପଡ଼ିଯିସି, ବାକି ଆମେ ଭାରତନୁ ଯଦି ଆମେ ଇଟା ଘିନିକିନି ଆନସୁଁ କିନି ଜେନେରାଲ୍ ଷ୍ଟୋର୍ନୁ, ବେଲେ ଆମକେ ଇଟା 46 ଟଙ୍କା କିଲୋ ପଡ଼ସି। ଆଗେ ମତେ ପଡ଼ିଯାଉଥିଲା 42 ଏନ୍ତା କିଛି ପଡ଼ିଯାଉଥିଲା, ବାକି ଏଖେନ୍ ରେଟ୍ ବଢ଼ି ଯାଇଛେ ବେଲେ ଏଖେନ୍ ମତେ 46 ପଡ଼ୁଛେ। ଆଉ ସୋୟା ସସ୍ ଆଏ, ବାକି କେତେ ନେଇଛେ ଯେ ମୁଇଁ ବିଲ୍ ଦେଖିଲେ ଯାଇକିରି ଜାନବି କେତେ କାଣା ନେଇଛେ, ବିଲ୍ ଠିକ୍ ସେ ନି ଦେଖି। ଆଉ ଇଟା ବାଏ ୱାନ୍ ଗେଟ୍ ୱାନ୍ ଥିଲା। ଆଉ ଇଟା ବୋଧେ ମତେ 70 ଟଙ୍କା ଥି ପଡ଼ିଛେ। ଆଉ ଗୁଟେ ଜିନିଷ୍ ଦେଖଉଛେଁ, ଇଟା ଡାବରର ହନି ସାଙ୍ଗମାନେ, ଇଟା 300 ଗ୍ରାମର ଡବା ଆଏ। ଆଉ ଇଟା ମତେ 115 ଟଙ୍କା କି ଏନ୍ତା କିଛି ଥି ପଡ଼ିଛେ। ବାକି ଇତାର ଏକ୍ଚୁଆଲି ରେଟ୍ଟା ଆଏ, ରହ ଦେଖେଇ ଦଉଛେଁ କେତେ ଆଏ। ଇତାର ରେଟ୍ଟା ଆଏ 125 ଟଙ୍କା, ବାକି ମତେ ଇଟା ପଡ଼ିଯାଇଛେ 115 କି 16 ଟଙ୍କା ଥି ପଡ଼ିଛେ। ବାକି ବହୁତ ଭଲ୍ ରେଟ୍ ଥି ଭାରତ ଜେନେରାଲ୍ ଷ୍ଟୋର୍ନେ ମିଲସି ସାଙ୍ଗମାନେ। ଆଉ ଇଟା ଆରାରୁଟ୍ ପାଉଡର୍ ଆଏ, ଯେନ୍ଟା କି ମତେ 15 ଟଙ୍କା ପଡ଼ିଛେ। ମାନେ ଯେତ୍କି ପ୍ୟାକେଟ୍ ରେଟ୍ ଥିବା କିନି ସାଙ୍ଗମାନେ, ସେତାନୁ ନିହାତି 2-4 ଟଙ୍କା କମ୍ ଥି ହିଁ ମିଲସି ଭାରତ ଥି ଗଲେ। ଆଉ ଗୁଟେ ଜିନିଷ୍ ଦେଖଉଛେଁ, ଇଟା ମିଲ୍କମେଡ୍ ଆଏ। ଆଉ ଇଟା ରେଟ୍ ଆଏ କେତେ, 64 ଆଏ, ବାକି ମତେ ଇଟା 60 ଟଙ୍କା ଥି ମିଲିଛେ। ତ ଆମେ ଯେବେ ବି ଆମର୍ ଗ୍ରୋସରୀ ଦରକାର୍ ଥିସି, ମାନେ ହେଲେ ଆମେ ସବୁବେଲେ ଭାରତ ଜେନେରାଲ୍ ଷ୍ଟୋର୍କେ ହିଁ ଯିସୁଁ, କାଏଁଥିଲାଗି ଆମକେ ଭାରତ ଜେନେରାଲ୍ ଷ୍ଟୋର୍ନେ ଠିକ୍ ରେଟ୍ ଥି ବି ମିଲିଯିସି ଆଉ ଭଲ୍ ଜିନିଷ୍ ବି ମିଲସି ଆଉ ଆମେ ଭଲସେ ଦେଖିକିରି ଆମେ ଆନି ପାରସୁଁ। ଆଉ କାହାକେ କେନ୍ତା ଲାଗ୍ସି କିଏ ଜାନେ, ବାକି ଝାରସୁଗୁଡ଼ାନେ ଯେତେ ବି ଅଛ, ଆପଣମାନେ ଦୁକାନ୍ ଯିସ କି ଜେନେରାଲ୍ ସପ୍କେ ଯିସ, ମତେ କମେଣ୍ଟନେ ନିହାତି ବତାବ। ଆଉ ଭଲ୍ ଲାଗୁଛେ ବେଲେ ଗୁଟେ ଲାଇକ୍ କରିଦବ, କମେଣ୍ଟ କରିଦବ ଆଉ ସେୟାର କରିଦବ, ଆମର୍ ପ୍ରୋଫାଇଲ୍କେ ଫଲୋ କରିଦବ ସାଙ୍ଗମାନେ। ଆଉ ଯଦି ୟୁଟ୍ୟୁବ୍ନେ ଦେଖୁଛ ବେଲେ ମୋ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦବ। ତ ଆଜିର୍ ଲାଗି ଏତ୍କି ହିଁ, ଦେଖା ହେମା ଆଉ ଗୁଟେ ଭିଡ଼ିଓନେ। ଏଖେନ୍ ଲାଗି।